ଇଟା ସାଲଡ଼ ଗାଁର ସ୍କୁଲ ଆଏ। ଇହାଛିନି ମୁଇଁ ଭ୍ୟାକ୍ସିନ୍ ନେବାର୍ ଲାଗି ଯାଉଛେଁ। ଦେଖୁଥିବେ, ସିଆଡ଼େ ବସିଛନ୍। ଆଉ ଇନୁ ବିନା ରେଜିଷ୍ଟ୍ରେସନରେ ବି ନେଇପାରବେ, ଆଧାର କାର୍ଡ ନେଇକରି ଆସଲେ, ଖାଲି ଆଧାର କାର୍ଡର ନମ୍ବର ଲାଗ୍ସି। ଆଉ ମୁଇଁ ବି ଆଗରୁ ରେଜିଷ୍ଟ୍ରେସନ ନାଇଁ କରି ଆଉ ଆସିଥିଲି, ଖାଲି ଥିଲେ ବେଲେ ଦୁପହରିଆ ଟାଇମରେ ମୁଇଁ ଯାଇଛେଁ ଇଟା। ଇନୁ ବହୁତ ଡର ଲାଗୁଥିସି ଇଞ୍ଜେକ୍ସନ୍‌କେ, ମାନେ ବହୁତ ଡର ଲାଗ୍ସି ମତେ। ମୁଇଁ ମେଡିସିନ୍ ପଛେ ଖା ବେଲେ ଖାଇଦେତି, ଆଉ ଇଞ୍ଜେକ୍ସନ୍ ବାକି ବହୁତ ଡର ଲାଗ୍ସି। ଆଉ ଇନୁ ଦେଖୁନ୍, କେହି ବି ମାନେ ଭିଡ଼୍ ବି ନାଇଁ ନା ହେତ୍କି। ଆଉ 5 ବଜ ତକ୍ ଦିଆ ହଉଥିଲା, ଆଉ ଆମେ ଇଟା 2:30 ବଜାଡ଼େ ଯାଇଛୁଁ ଭିଡିଓ ସୁଟିଂ କରବାର୍ ଲାଗି। ଇ ଯେ ପଛାଡ଼େ ରହିଯାଇଥିଲେ, ମତେ ଯେ ଡର ଲାଗୁଥିଲା, ମାନେ କେନ୍ତା କାଣା ବୋଲିକରି ଡର ଲାଗ୍ସି ଦେଖୁନ୍। ଆଉଛେ। ନାଇଁ ଦେଖ ହେଡ଼େ। ହେଡ଼େ ନାଇଁ ଦେଖ, ସିଆଡ଼କେ ଦେଖ, ମମିର ଆଡ଼େ। ଆଖିରେ କାଇଁ ଦେଖୁଛ ତମେ? ସିଆଡ଼େ ଦେଖ। କେତେବେଳେ ନେଇକି ପଳେଇବ। ମମିର ଆଡ଼େ ଦେଖ, ମମିର ଆଡ଼େ ଦେଖ। କିଛି ନାଇଁ ଭାଇ, ଆକାର ଆରି। କିଛି ନାଇଁ, କାହିଁକି ଏକେଲା ଦେଖି ଗଲେ ନା। ସରି ତ ଗଲା। ଚାଲ, ଚାଲ। ଶୁଣ, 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 ଏଇ ନମ୍ବରରେ ତ ରେଜିଷ୍ଟର କରାହେଇଛି, ଅଲଗା ନମ୍ବର ଅଛି। ଅଛି। ରେଜିଷ୍ଟ୍ରେସନ କରାହେଇଛି। ଇମ୍ପୋର୍ଟାନ୍ସ ସେଠି ଅଛି। ଇହାଛିନି ଇଟା ଇଞ୍ଜେକ୍ସନ୍ ନେଇ ସାରିକରି ଯାଉଥିଲି, ଇହାଛିନି କିନି କିଛି ଜଣା ନାଇଁ ପଡୁଥାଇ, ବାକି ଘରକେ ଆଇଲି ଯେନ୍ ଦରଦ ରେ ବା। ଲାଷ୍ଟ ତକ୍ ଭିଡିଓକେ ଦେଖିବେ। ନମସ୍କାର, welcome to Tulsi creation. ମୁଇଁ ଆପଣ ସବକୁ ସ୍ୱାଗତ ଜଣାଉଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ମା ସମଲେଇ ସମସ୍ତଙ୍କୁ ଖୁସିରେ ରଖିଥାଉ। ଆଉ ଆଜିକା ମୁଇଁ ଭ୍ୟାକ୍ସିନ୍ ନେଇ ଯାଇଥିଲି, ଯେନ୍ଟାକି ମୁଇଁ ଭିଡିଓରେ ଆପଣମାନେ ଦେଖିଥିବେ। ଭ୍ୟାକ୍ସିନ୍ ନେଇ ସାରିଲା ବାଦ ମାନେ ମତେ କାଣା କାଣା ସାଇଡ୍ ଇଫେକ୍ଟ ଦେଖେଇଛେ, ସେ ସବୁ ମୁଇଁ ସେୟାର କରବାର୍ ଲାଗି ଚାହୁଁଛେ। କହବାର୍କେ ଗଲେ କିନି, ଭ୍ୟାକ୍ସିନ୍ ନେଇ ଗଲି, ଆସଲି, ମାନେ ସେନୁ ଭ୍ୟାକ୍ସିନ୍ ନେଲି ଆଉ ସେନୁ କିଛି ନାଇଁ ଲାଗଲା। ଆଉ ଆଇଲି ଆଉ ଘରକେ ଟିକେ ଟିକେ ହାତ୍ ପେନ୍ ହେଲା। ଆଉ ମୁଇଁ ଖାଇ ପିଇ କରି ଯାଇଥିଲି ଭ୍ୟାକ୍ସିନ୍ ନେଇ, ମାନେ ଭାତ୍ ଖାଇ ଦେଇଥିଲି ଆଉ ଗଲି ଆଉ ଭ୍ୟାକ୍ସିନ୍ ନେଇକରି ପଲେଇ ଆଇଲି। ଆଉ ହାତ୍ ଟିକେ ଦରଜ୍ ହେଲା ବେଲେ ମୁଇଁ ଶୁଇ ପଡ଼ଲି। ଶୁଇକରି ଉଠଲି ବେଲେ ଟିକେ ଜର୍ ଜର୍ ଲେଖା ଲାଗଲା, ବେଲେ ଫେର୍ କାଣା ଟିକେ ଖାଇକରି ପାରାସିଟାମଲ୍ ଟିକେ ଖାଇଲି। ବେଲେ ଏଛିନି ଭଲ୍ ଲାଗୁଛେ। ବାକି କହେମି ବେଲେ ମୁଡ଼୍ ଟିକେ ଟିକେ ଝିମ୍ ଝିମ୍ କରୁଛେ, ଗୋଡ଼୍ ହାତ୍ ବି ବଥଉଛେ, ଆଉ ହେନ୍ତା ସବୁ ସାଇଡ୍ ଇଫେକ୍ଟ ମାନେ ଦେଖଉଛେ। ଆଉ ପ୍ରାୟ ସମସ୍ତଙ୍କୁ ଇ ସବୁ ସାଇଡ୍ ଇଫେକ୍ଟ ନାଇଁ ଦେଖେ, କିନ୍ କିନ୍ ମାନଙ୍କୁ ତ କିଛି ଫରକ୍ ବି ନି ପଡ଼େ, ମାନେ କିଛି ହଏ ବି ନାଇଁ। ଆଉ ମୁଇଁ ଭ୍ୟାକ୍ସିନ୍ ବହୁତ ଆଗରୁ ନେବାର୍ କଥା, ଲେକିନ୍ ଡରୁଥିଲି ବି, ଆଉ ମତେ କୋରୋନା ବି ହେଇଥିଲା ବେଲେ ଡକ୍ଟର କହିଥିଲେ କି 3 ମାସ ବାଦ ଭ୍ୟାକ୍ସିନ୍ ନେବେ ବୋଲିକରି, ହେଥିର୍ଲାଗି ମୁଇଁ ନାଇଁ ନେଇଥାଇ। ଆଉ ଇଟା 3 ମାସ କମ୍ପ୍ଲିଟ୍ ହେଇଗଲା ବେଲେ ତାର୍ ବାଦ ଇଟା ମୁଇଁ ନଉଛେଁ। ଇଟା ମୋର୍ ଫାର୍ଷ୍ଟ ଡୋଜ୍ ଥିଲା। ଆଉ ଆପଣମାନେ ବି ସମସ୍ତେ ଯାଇକରି ଭ୍ୟାକ୍ସିନ୍ ନେଉନ୍, ଆଉ ସମସ୍ତଙ୍କୁ କହ ବି କି ନେବେ। ପ୍ରାୟ ଗାଁ ମାନକେ ଦେଖିବେ ଡରୁଛନ୍ ଆଉ ନେବାର୍ ନାଇଁ। ଆଉ ଆମର୍ ଗାଁରେ ବି ତ ବହୁତ ଲୋକ୍ ଡରୁଛନ୍, ନେବାର୍ ନାଇଁ। ମାନେ ଡରଲେ ବି, ମାନେ ଡରୁଛନ୍ ଏଥିଲାଗି କି ଭାବୁଛନ୍ କି ଭ୍ୟାକ୍ସିନ୍ ନେଲେ ଜର୍ ଆନୁଛେ ଯେନ୍ ମରି ଯାଉଛନ୍, ଏନ୍ତା ସେନ୍ତା ଭାବୁଥିବେ। ଆଉ ସମସ୍ତେ ଜାନିଥିବେ କି ହେନ୍ତା ଭାବୁଛନ୍ ବୋଲିକରି ବି। ଆଉ ମତେ କିନି ସତ୍ କହେମି ବେଲେ ଭ୍ୟାକ୍ସିନ୍ ନେଇକରି ମୁଇଁ ଜର୍ ଆନବା, ଏନ୍ତା କିଛି ହେବା, ହେ ସବୁ ଡର୍ ନାଇଁ ଲାଗୁଛି। ବାକି ମତେ ଇଞ୍ଜେକ୍ସନ୍ କେ ବହୁତ ଡର୍ ଲାଗ୍ସି, ହେଥିର୍ ଲାଗି ମୁଇଁ ନାଇଁ ନଉଥାଇ। ଆଉ ଜର୍ ଆନବା ଏନ୍ତା ସେନ୍ତା ବୋଲିକରି ନାଇଁ, ଏନ୍ତା କିଛି ନାଇଁ। ଆଉ ଆଗକେ ଭିଡ଼ିଓରେ କମେଣ୍ଟ କରବେ କି ଆପଣମାନେ ଭ୍ୟାକ୍ସିନ୍ ନେଲେନ କି ନୁହେଁ ନିଅ, ଆଉ ଭ୍ୟାକ୍ସିନ୍ ନେଇ ସାରିଲେ କାଣା କାଣା ସାଇଡ୍ ଇଫେକ୍ଟ ଦେଖାଲା, ସବୁ କିଛି କମେଣ୍ଟ କରବେ ଆଉ ବତାବେ। ଠିକ୍ ଅଛି, ବାଏ ବାଏ, ଟାଟା।